ସମସ୍ତଙ୍କୁ ଜୁହାର। ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଭାବେ ଥିବେ। ତ ଇଟା କିନି ଲାଷ୍ଟ ଗୁରୁବାରର ଭିଡିଓ। ଆଉ ଗୁରୁବାର ଦିନ ଝୁଣ୍ଟି ନାଇଁ କାଟିକରି ମୁଇଁ ବୁଧବାର ଦିନ କାଟିଦେସିଁ। କାଏଁଥିର୍ ଲାଗି ବେଲେ କିନି ଗୁରୁବାର ଦିନ ଯେତ୍କି ଅନ୍ଧାରୁ ଉଠବ ବେଲେ 3 ବଜେ ନ ଉଠଲେ ବି ଟାଇମ୍ ନାଇଁ ହୁଏ। କାଏଁଥିର୍ ଲାଗି ବେଲେ ଘର୍ ଘୁରା ସବୁ ବନ୍ଧେଇକରି ଗଧା ପଧା କରି ସାରଲା ବେଲେ କିନି ସକାଲ୍ ପାଇ ଯାଏସି। ଆଉ ସବୁ ଜାଗାନ ପୂଜା କରବାର୍ ଥିସି ବେଲେ ହେଥିର୍ ଲାଗି ଝୁଣ୍ଟି ଆଗରୁ କାଟିଦେସିଁ। ଆଉ ବୁଧବାର ଦିନ ସବୁ ସଫା ରଫା କରିକରି କିନି ଝୁଣ୍ଟି କାଟିଦେସିଁ ଇଟା। ଆଉ ଇଟା ଟାଇମ୍ ହେଇଯାଇଥିଲାନ, 7 କି 8 ବାଜିଯାଇଥିଲାନ। ବେଲେ ରନ୍ଧା ବଢ଼ା ସାରିଦେଲି ଆଉ ଇଟା ଝୁଣ୍ଟି କାଟି ଆସ୍ଲି। ଏତେ ଭଲ୍ ତ ଝୁଣ୍ଟି ଦେଇ ନାଇଁ ଆସେ, ତଥାପି ଠିକ୍ ଠାକ୍ ଦେଇଦେସିଁ ଝୁଣ୍ଟି। ତାପରେ ଇଟା ଆର ଦିନର୍ ସକାଲୁ କିନି, ଇଟା ବାଟେ ପୂଜା କରସୁଁ ଏନ୍ତି ସମସ୍ତେ। ଆଉ ଇଟା ମୁଇଁ ବାଟେ ପୂଜା କରି କରି କିନି ତାପରେ ଘରେ ବିଲ୍ ପୂଜା କଲି। ଆଉ ତିନ୍ ଜାଗା ଚାର୍ ଜାଗା ପୂଜା କଲା ବେଲେ କିନି ପୁରା ଘଣ୍ଟେ 1.5 ଘଣ୍ଟା ଲାଗିଯାଏସି। ଆଉ ଇଟା ବାଟେ ବିଲ୍ ରାତି ଝୁଣ୍ଟି କାଟିଥିଲି। ଆଉ ଦେଖ, ମୋର୍ ପୂଜାପୂଜି ସରିଗଲାନ। ପୂଜା ସାରିକରି ଆଇଲି, ତାପରେ ଇଟା ଲାଷ୍ଟ ପାଲି ଯେନ୍ କିନି ଅଟକେଲ୍ ଟିକେ କରସିଁ ବୋଲି ଭାବଲି। ଖିରି ତ ତିନି ପାଲି କରିଥିଲି, ଆର୍ ଇଟା ଲାଷ୍ଟ ପାଲି ଅଟକେଲ୍ କରୁଛେଁ। ବେଲେ ଚାଉଲ୍ ଟିକେ ପତଲା ହେଇଯାଇଥିଲା ଯେ କିନି ଅଟକେଲ୍ ଏତେ ଭଲ୍ସେ ନାଇଁ ହେଲା। ଆଉ ଟିକେ ମୋଟା କରି ବାଟିଥିଲେ କିନି ଏଟା ଭଲ୍ ହେଇଥିତା। ତଥାପି ଭଲ୍ ଲାଗୁଥିଲା ଅଟକେଲ୍ଟା। ଅଟକେଲ୍ କଲି ଆଉ ପୁରୀ କରିଥିଲି। ଆଉ ରନ୍ଧା ବଢ଼ା ସାରି ସାରିଲା ପରେ କିନି ଆନିକରି ଭୋଗ୍ ଇଟା ଲଗେଇଦେଲି। ବେଲେ ସବୁ ଜଲ୍ଦି ଜଲ୍ଦି କରବାର୍କେ ପଡ଼ଲା, କାଏଁଥିର୍ ଲାଗି ବେଲେ ଆଜି ଆମର୍ ଘର୍କେ ଟିକେ ଯିବାର୍ ଥିଲା। ଆଉ କାଲ୍‌କି କିନି ମୋର୍ ଭାଇର୍ ଘର୍ ଦେଖା, ବେଲେ ଟୁକେଲ୍ ଘରର୍ ଲୁକେ ଦେଖି ଆଇବେ ଘର୍। ସେଥିର୍ ଲାଗି ଜଲ୍ଦି ରନ୍ଧା ବଢ଼ା କରି କରି, ଖାନା ପିନା କରି କରି ଇଟା ଆମେ ବାହାରି ପଡ଼ଲୁ। ଆଉ ଇଟା କିନି ଆର ଦିନ ରନ୍ଧା ବଢ଼ା ତ ହଉଥିଲା ସେ ଜାଗାରେ, ଆର୍ ଇଟା ଘରେ ମୋର୍ ବହେନ୍ କିନି ଇ ଅଇଁସା ଅଇଁସି ସନା ମସନାଟା ନାଇଁ ଖାଏ ବେଲେ ଇ ସବୁ ସାଦାଟା ରାନ୍ଧୁଥିଲା। ଆଉ ସାଦା ଆଇଟମ୍ କାଁ କାଣା ହଉଛେ ରେ ବୋଲିକରି ମୁଇଁ ତାକେ ପଚରଉଥିଲି। ଆଉ ଇଟା ଘର୍ ଦେଖାବା ଲୋକର୍ ଲାଗି କିନି ଇଟା ସବୁ ରେଡି କରି କରି ରଖା ହେଇଛେ। ଆଉ ଇଟା ମୋର୍ ବାପା ଡାକି ଆଇଲେନ, ଘର୍ ଦେଖା ବୋଲି ଆଇଲେନ, ଚାଲ ବୋଲିକରି। ତ ଏଇ ଗଡି ଗୁଡା ସବୁ ଧରି କରି ଆମେ ଯାଉଛୁଁ ଘର୍ ଦେଖାବା ଲୋକର୍ ଗୋଡ଼୍ ଧୋଇବାର୍ ଲାଗି। ଆଉ ଇଟା ସମସ୍ତେ ଆସିକରି ଠିଆ ହେଇଗଲେନ, ଆଉ ଜଣ୍ ଜଣ୍ କରି ସମକରର୍ ଗୋଡ଼୍ ଧୋଇକରି ତାପରେ ଘରକେ ଏମାନଙ୍କୁ ସମସ୍ତଙ୍କୁ ଯେତେ ଆନବେ। ଆଉ ଟୁକେଲ୍ ଘରର୍ ଲୁକେ, ପିଲା ଘରର୍ ଲୁକେ ମିଶିକରି ଇନ କିଛି କଥାବାର୍ତ୍ତା ହେସନ୍। ତାପରେ ଇଟା ଆମେ ଆମର୍ ଝିକେ ତୁମର୍ ବାବୁକେ ଦେମୁ ବୋଲିକରି ଇନ ଜବାବ୍ କରସନ୍। ତାପରେ ଇନ ନଡ଼ିଆଟେ ପିଟସନ୍ ଆରୁ ହରିବୋଲ ବି ପକାସନ୍। ଇଟା ଆମର୍ ଝି ତୁମର୍ ହେଲା ବୋଲିକରି ଇଟା କହେଲେ ଆଉ ନଡ଼ିଆଟେ ପିଟଲେ। ଆଉ ଘରର୍ ଲୁକ୍ ଡାକିକରି ସମକୁ ଚିହ୍ନାସନ୍, ଇଟା ସବୁ ଆମର୍ ଘରର୍ ଲୁକେ ବୋଲିକରି, ଆର୍ ଟୁକେଲ୍ ଘରର୍ ଲୁକେ ବି ଇଟା ଚିହ୍ନାସନ୍ ବସିକରି ଏନ୍ତି।